back to my channel Daisy Sambalpuri ବ୍ଲଗ୍‌ର ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭିଡ଼ିଓକେ। ହୋପ୍ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ, ଆମେ ବି ବହୁତ ଭଲ୍ ଅଛେଁ। ମୋର୍ ଚ୍ୟାନେଲ୍‌ରେ ଯେନ୍ ଯେନ୍ ମାନେ ନୂଆ ଆସିଛନ୍, ସେମାନଙ୍କୁ ବହୁତ ବହୁତ ସ୍ୱାଗତ, ଆଉ ଯେନ୍ ଯେନ୍ ମାନେ ପୁରୁଣା ଅଛନ୍, ସେମାନଙ୍କୁ ବହୁତ ବହୁତ thank you. ଆଜି ହେଇଗଲାନ ମଙ୍ଗଳବାର, ଆଉ ସନ୍ଧ୍ୟାର 6:30 ହେଇଗଲାନ। ଫାଷ୍ଟ ମୁଇଁ ଆପଣମାନଙ୍କୁ ଆମର୍ ବାଲକୋନିରୁ କେନ୍ତା ଭ୍ୟୁ ଦେଖାଯାଏସି ଯେ ଦେଖେଇ ଦଉଛେଁ। ଦୁଇଟା କଲର୍ ହେଇଛେ, ଗୁଟେ ଆଡ଼େ ସନସେଟ୍ ହେଇଛେ ଆଉ ହେଥିର୍ ଲାଗି। ଦେଖୁନ୍ ଉପରର୍ ନଜାରା କେନ୍ତା ବଢ଼ିଆ ଦିଶୁଛେ ପୁରା। ଉପରକେ ଆସ୍ଲେ ମାଇଣ୍ଡ ଫ୍ରେଶ୍ ହେଇଯାଏସି ପୁରା। ସବୁଆଡ଼େ ଦେଖିଦେଲେ ପୁରା ମନ୍ ଖୁସ୍ ହେଇଯାଏସି। ଆଉ ଇଟା କିନି ଆମେ ଷ୍ଟାଇଲ୍ ବଜାରକେ ଆସିଛୁଁ। ମୋର୍ ଆଗର୍ ଭିଡ଼ିଓରେ ଆପଣମାନେ ଦେଖିଥିବେ ଯେ ଆମେ ଅଧା ସପିଂ କରିଥିଲୁ। ଖାଲି ମୋର୍ ପୁତ୍ରା ମାନଙ୍କର୍ ଲାଗି ସାର୍ଟ ନେଇଥିଲୁ ଆଉ ମୋର୍ ଲାଗି ଆଉ ନାନୀ ମାନଙ୍କର୍ ଲାଗି ଶାଢ଼ୀ ନେଇଥିଲୁ। ବେଲେ ମୋର୍ ଦିଅର୍ ଆଉ ମୋର୍ ଡେଡ୍ ଶଶୁର୍ ମାନଙ୍କର୍ ଲାଗି ଆଉ ବାପା ଘର୍ ଲାଗି ବି ନେବାର୍ ଥିଲା। ହେଥିର୍ ଲାଗି ସୋନା ଫୋନ୍ କରିଥିଲେ ଅଫିସ୍‌ରୁ, ମୁଇଁ ଘରେ ଥିଲି ବେଲେ, ବାହାରିଥିବ, ଫେର୍ ଥରେ ସପିଂ କଲେ ଯାକି ସମସ୍ତଙ୍କର୍ ଲାଗି ଫେର୍ କିಣ್ମା ତାଲି ଆଉ ଯିମା, ବାହାରିଥ ବୋଲିକିନା କହିଲେ। ତ ମୁଇଁ ହେଟା ରେଡ଼ି ହେଇଥିଲି ଆଉ ଆସ୍ଲେ କି ହେଟା ଆମେ ଇଟା ସାଙ୍ଗେ ସାଙ୍ଗେ ସପିଂ କରି ପଲେଇ ଆସ୍ଲୁ। ଇନ ଇଟା ଦେଖୁଛନ୍, ବହୁତେ ସାର୍ଟ ଦେଖିଥିଲେ, ହେଲେ ମୁଇଁ କେତେଟା ଏଥିରୁ ପସନ୍ଦ କରି କରି ଚୁଜ୍ କରିଛେଁ ଏଟା। ବେଲେ ଏଟା ହିଁ ନଉଛୁଁ। ଆଉ ଏବେ ଆମେ ଘରକେ ବି ପଲେଇ ଆସ୍ଲୁନ। ଆଉ ଏଟା ମୁଇଁ କଙ୍କଡ଼ୋ ଆରୁ ଆଲୁକେ ଭାଜୁଛେଁ, ରାନ୍ଧି କରି ନେଇ ଯାଇଥାଇ ତାଲି, ବେଲେ ଆସିକରି ଏଟା ଫେର୍ ଖାନା ବନଉଛେଁ। ଆଉ ଇଟା କିନି ପନିର୍ ଏ, ବହୁତ ଛୋଟ୍ ପିସ୍‌ଟେ ଥିଲା, ମୁଇଁ ନାଇଁ ଜାନିଥାଇ ଇଟା ଫ୍ରିଜ୍‌ରେ ଅଛେ ବୋଲିକିନା। ତ ମୁଇଁ ଦାଲି ବନାମି ବୋଲି ଭାବୁଥିଲି, ଆଉ ଫ୍ରିଜ୍‌ରୁ ଇଟା ଦେଖିଲି ବେଲେ ଇଟା ଆଲୁ ସାଙ୍ଗେ ତରକାରୀ ବନେଇଦେମି ବୋଲି ଭାବଲି। ଏବେ ଆମେ ଯଦି ଘରକେ ଗଲେ 4-5 ଦିନ ତ ଏବେ ଆସୁନି, ତ ଫ୍ରିଜ୍‌କେ ଅଫ୍ କରି କରି ଯିବାକେ ପଡ଼ବା। ତ ଫ୍ରିଜ୍‌କେ ସବୁ ଟିକେ ଦେଖିଲି, ସବଜି ପତର୍ ସବୁ ପହେଲା ସରେଇ ଦେଇଛେଁ, ଆଉ ଖାଲି ମତେ ପନିର୍ ଇଟା ଟିକେ ମିଲଲା ବେଲେ ଏଇଟା ହେଲେ କାଣାକେ ଥିବା ବୋଲିକିନା ଏଇଟା ବନେଇ ଦଉଛେଁ। ଆଉ ହେନ୍ତା ବି ପନିର୍ ମତେ ବହୁତ ଭଲ୍ ଲାଗ୍ସି, ମୋର୍ ଫେଭରେଟ୍ ଆଏ। ଆଉ ଦେଖୁନ୍, ମୋର୍ ପନିର୍ ତରକାରୀ ରେଡ଼ି ହେଇଗଲା। ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଭିଡ଼ିଓଟା ଯଦି ଭଲ୍ ଲାଗବା ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଲାଇକ୍ କରିଦେବେ, ଆଉ ତାହେଲେ ଗୁଟେ କମେଣ୍ଟ ବି କରିବେ।